କୁଆଡ଼େ ଯାଇଥିଲ? ହଗି ଯାଇଥିଲି। କୁଆଡ଼େ ଯାଇଥିଲ? କୁଆଡ଼େ ଯାଇଥିଲ? ହଗି ଯାଇଥିଲି, ହଗି ଯାଇଥିଲି, ହଗି ଯାଇଥିଲି। ହେଁ? ହଗି ଗଲେ ବି କହିବି, ତୁଇ କାଁ ପ୍ରଧାନମନ୍ତ୍ରୀ ଆଉ? ତୁଇ ତ ମୋର୍ ସ୍ୱାମୀ ଆଉ, ହେଁ? ତତେ ହଗି ଗଲେ ବି କହିବି କାଁ? ମୁଁ ପଚାରୁଛି, ତମେ ସେ ହାରାମଜାଦା ସାଙ୍ଗେ କେନ୍ ହାରାମଜାଦା ରେ ବୋ ରୋଗିଆ? ହେଟା ତ ମୋର୍ ନାନୀ ଆଏ। ମୋର୍ ନାନୀ ସାଙ୍ଗେ ହଗି ନାଇଁ ଯିବି ଆର୍ କାଁ ତୋର୍ ବୁଆ ସାଙ୍ଗେ ହଗି ଯିବି କେଁ ରେ ବୋ ରୋଗିଆ? କୁଆଡ଼େ? ବଞ୍ଚ ରେ ମୋର୍ ମା ବୁଆ, ଇ ବୋ ରୋଗିଆ ମତେ ପାଗଲ କରିଦେବା। ମାରାଣ, ମୁଁ ତମର ଭାବି ସ୍ୱାମୀ। ହଏ ରେ ମୋର୍ କଖିଆ, ତୁଇ ମୋର୍ ସ୍ୱାମୀ ଆଉ ବୋଲି ତ ମୁଇଁ ସହିକିରି ଅଛେଁ, ନାହେଲେ ତ ତୋର୍ ନାଁରେ କେସ୍ କରିକିରି ତତେ ବନ୍ଧେଇ ସାରିଥିନ। ତୁଇ ମତେ ପାଗଲ କରବୁ କେଁ ରେ ବୋ ରୋଗିଆ? କୁଆଡ଼େ? ମରିଗଲି ହୋ ବାବୁ, ଆର୍ ନି ରହେ ତୋର୍ ସାଙ୍ଗେ। ମୁଇଁ ଆଜି ବେଡ଼ିଂ ବସ୍ତର ଭରିକିରି ମୋର୍ ଘରକେ ପଲଉଛେଁ। ହଗି ଗଲି ଯେ କେତେ ହିନିସ୍ତା କଲୁ, ଆର୍ ଦୁସରା କାଣା ହେଲେ କାଣା କରିଥିତୁ ଯେ କେ ଜାଣେ ରେ ବାବୁ।